ତ? ହଁ, ହଁ, ହଁ। ଅବା ଡବା, ଅଣ୍ଟା ତଲେ ଘୁଡ଼ାକୁ ଡବା। ଝାଡ଼ା ଯିବା, ଟିକେ ଟିକେ ଘଷି ଦେବା। ହେଲମେଟ ଟିକେ ତମେ ତ ଲଗେଇଥିବ, ବାଟେ ନା ହେଲେ ଛେକା ତ ପଡ଼ିଯିବ। ମୁଇଁ ନା କହବାର, ଆମର ଆଜ୍ଞା ମାନକୁ ପଚର ଭାଇ, ତୁମେ କେନ୍ତା କରୁଛ? ଏଟା ମୋର କାଣା ଅଛେ? ମୁଇଁ କାଣା ପଇସା ଦେମି, ହେଟା ଆନିମି ହୋ ଆଜ୍ଞା? ବିଲକୁଲ ନାଇଁ। ଆମର ଗାଁର ଆଜ୍ଞା ମାନେ ଡାକିଛନ୍, ଏଟା କାଣା ତୁମେ ଭଲ୍ ନା ବୋଇଥିଲେ ଡାକତେ କାଏଁ? ହଁ। ତୁମେ ଭଲ୍ କରସ ବୋଲି ଡାକିଛନ୍। ହଁ। ଏହି ଗୀତ କେ ଏହି ଭଜନ ବାଲା। ହଁ। ଚାଖି ଟିକ ମାର ଦେ ହେନା ବାଲା ଦେ। ହଁ। ନାଇଁ ଭାଇ। ହେ ନାଚି ନାଇଁ, କୀର୍ତ୍ତନ ହେ ନାଚି ନାଇଁ। ମନ ଜନମ ପାଇଛୁ, ତୁଇ ଭୁଲି ନାଇଁ ଯିବୁ। ଜନମ ପାଇଛୁ, ତୁଇ ଭୁଲି ନାଇଁ ଯିବୁ ରେ। ମିଛ ମାୟା ଜାଲେ ଘାଟି। ନାଇଁ ଖାଇବୁ ସେନ। ମହରା ନାଇଁ ଖାଇବୁ ରେ ମୋର୍ ଦଦା, କାଁ କରି ଏନ୍ତା ହଉଛୁ ଯେ ତୁଇ? ମାଙ୍ଗବୁ ବେଲେ ଆଜ୍ଞା ମାନେ ବିରି ବରା ରଖିଛନ୍, ତେଲ୍ କୁଟବୁ ଦେବେ ଫେର୍। ଆର୍ ବିଷ କାଁ କରି ଖାଉଛୁ ବକୁଆ? ଗୀତ, ଭାଇରାଲ ଗୀତ କାଁ ବୋଲୁଛେ ବୋ ପିଲେ? କାଁ ବୋଲୁଛେ? ଛି, ଛି, ଛି ରେ ମନ ଛି। ଛି, ଛି, ଛି ରେ ମନ ଛି ରେ, ଛି ରେ ଛି। ଛି, ଛି, ଛି ରେ ମନ ଛି। ଛି, ଛି, ଛି ରେ ମନ ଛି ରେ, ଛି ରେ ଛି। ହଁ। ତ? ଅବା ଡବା, ଅଣ୍ଟା ତଲେ ଘୁଡ଼ାକୁ ଡବା। ଝାଡ଼ା ଯିବା, ଟିକେ ଟିକେ ଘଷି ଦେବା। ହେଲମେଟ ଟିକେ ତମେ ତ ଲଗେଇଥିବ, ବାଟେ ନା ହେଲେ ଛେକା ତ ପଡ଼ିଯିବ। ସପ୍ତ ରଜ ତମ। ହବ ଶୁନ ତ, କେନ୍ତି କରି ନାଇଁ ହେବା ସେଟା, ଠିକ୍ ହେଇଛେ ତ। ଫେର୍ ତି ଅକ୍ଷରେ ତିନିଟା। ନାଇଁ, ନାଇଁ, ସ ତି ହେଲା ମାନେ ସନ୍ତୋଷ ବିଲ୍ ହେଇପାରେ। ହଁ। ର ତି ହେଲା ବେଲେ ରଶ୍ମିତା ବିଲ୍ ହେଇପାରେ। ହଁ। ଫେର୍ ଗୁଟେ ସ ମାନେ ଫେର୍ ଶକ୍ତି ପ୍ରଦାୟିନୀ ହେଇପାରେ। ହଁ। ଫେର୍ ଗୁଟେ ତି ହେବା। ହଁ। ତି ତି ତ୍ରିବିକ୍ରମ କେନ୍ତି କରି ନାଇଁ ହେଇଗଲା ଯେ ବଡ଼କ। ତିନ୍ ବିକ୍ରମ। ବେଲେ ମୋର୍ କହବାର ଅର୍ଥ କାଣା ରେ ପିଲା? କାଣା? ସରସ୍ୱତୀର ପୁତ୍ର ହେଲେ କାଳିଦାସ। କାଳିଦାସ। ପ୍ରଥମ ପିରିୟଡରେ ମତେ ପ୍ରଶ୍ନ କରିଥିଲେ। ହଁ। ସେଟା ଭୁଲ ବଶତଃ ମୋର୍ ଭୁଲ ଆଜ୍ଞା, ପାସରି ନେଇକରି ନା କହି ପାରବାରଟା ମୋର୍ ଭୁଲ ହେ। ହଁ। ଯେତକି ଜାନିଥିମା ଭାଇ, ମୁଇଁ ତାର ଉତ୍ତର ଫେରଉଛେ ତମକୁ, ଯଦି ବି ମୋରଟା ଭୁଲ ହେ, ତାର ଠିକଟା କେନ୍ଟା ଯେ ଆଜ୍ଞା ମାନକୁ ପ୍ରମାଣ ସହିତ ଦେଖାବ। ବେଶ। ଠକା ଠକି ନା କରବ। ହଁ। ତାଙ୍କର ସରସ୍ୱତୀର ପୁଅ ହେଲେ କାଳିଦାସ। କାଳିଦାସ। ତାଙ୍କର ପ୍ରଥମ ଶ୍ଲୋକ କେନ୍ଟା ରେ ବାବୁ? କେନ୍ଟା? ଜୟ କାଳିଦାସ, ଜୟ ବେଦବ୍ୟାସ, ହଁ, ଭାରତୀ ପ୍ରିୟ ନନ୍ଦନ। ତୁମେ ଜ୍ଞାନ ଗୁରୁ କବି ମଣ୍ଡଳୀର, ଲଲାଟେ ଶହେ ଚନ୍ଦନ। ଯଦି କାଣା? କାଁ ବୋଇଲେ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ନ ହୁଏ ଜନ। ଜନ। ବିବିଧ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ଭାଜନ। ହଁ, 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 ହଁ। ଇତାର ଅର୍ଥଟା ହେଲା ଆଜ୍ଞା। ଆମର ଲେଣ୍ଡା ଭାଇ କୀର୍ତ୍ତନ ଯାହା ହଉ କି ତାହା ହଉ। ହଁ, ହଁ। ଆମର ମୋର ଗୁଟେ କୀର୍ତ୍ତନଟି ଥିଲା ଆମର କୁଲିଆ ଖେଦୁ ବୋବା। ହଁ, ହଁ। ଇଟା ଲେଣ୍ଡା ଇଟା ନୁହେଁ, ସେଇଟା ହଉଛେ ମୁନୁଷ ଖେଦୁ ନା ବୋ। ହଁ, ହଁ। ତୋର କୀର୍ତ୍ତନ ହେଲେ କେତେ ଲୋକ ପଲଉଛନ୍ ଯେ ସୋର ପାଉଛୁ? ହଁ, ହଁ। ତୁଇ ତଲେ ବସି କହେ ବୁଢ଼ୀ। ତଲେ ବସିର୍ କିଚିର୍ ମିଚିର୍ ନା ହେବୁ। ଏ, stop your mouth. ବୁଝି ପାରୁଛୁ ଇଂଲିଶ? ଏ, ଇଂଲିଶ ନା କରେ, ସେଣ୍ଟେନ୍ସ କରସି ହେ। ହଁ, ହଁ, ହଁ। ହେ ବୋ ଭାଇ, ହଁ। ଆମର ଅଧା ଅଧା ଘଣ୍ଟା ଟାଇମ ପଡ଼ିଛେ। ହଁ, ହଁ। ତୋର କହେଲା ବେଲକେ ଆମେ କାଣା କହେଲେ ମଜା ଲାଗବା ବୋ ମୋର ଭାଇ? ହଁ, ହଁ। ବୁଝିଲୁ କି ନି? ହଁ। ଆଜ୍ଞା ମାନଙ୍କର ଅନୁରୋଧ ରହିଲା, କାଣା ହେଇଗଲା ସଜନୀ? ହଁ, ହଁ। ହେଟା ଅଛେ ବୋ। ମୁଇଁ ତତେ ଦଦା ବୋଲମି। ହଁ, ହଁ। ତୁଇ ମତେ ଦଦା କାଁ ହେଲେ ବୋଲୁଛୁ? ବେଶ। ତମର ଗାଁନ ସଭେ ତତେ ନାଇଁ ବୋ ଭାଇ ବୋଲୁଥିବେ। ହେ ବୋ। क्या बात। ମିର୍କିଟିଆ। ହଁ, ହଁ, ହଁ। ଗୁରୁ ହେଇଛେ ଫେର୍। ହଁ। କାଁ ଗୁରୁ ରେ? ବଂଶୀ ବାଲେ ଗାମା। ହଁ, ହଁ। ମହା ମୁସ୍କିଲିଆ ଗୁରୁ। क्या बात। ତୁଇ କେନ୍ତା ଗୁରୁ ଜାନିଛୁ ମୋର୍ ଭାଇ? ହଁ, ହଁ, ହଁ। ଏ ମିଥୁନ ଭାଇ, ହଁ। ତମେ ଯେନ୍ କିସିମିଆ ଗୁରୁ ନା କରୁଛ, ହଁ, ହଁ। ଦେଖୁଥନ, ଏ ଫେର୍ ଗୁଟେ ଜାଗା ଯାଇକରି ଗୁରୁ ହେବା ସେନୁ ଫେର୍। ଚିନ୍ତା କରବ ଟିକେ। क्या बात। ଗୁରୁ କୀର୍ତ୍ତନ ହେବା ଏ ପିଲେ। ହେ ବଣ ବିରାଡ଼ି ମେଢ଼ି ମୁଡ଼ିଆ, ହେ ବଣ ବିରାଡ଼ି। ବାବୁ ଦାଦା, ତମେ ଗୁଟେ ଝାର ବିଲେଇ ଓ ଝାର ବିଲେଇ। ମଣିଷ ପ୍ରକୃତି, ମଣିଷ ପ୍ରକୃତି ମଲେ ତୁଟେ। ହଁ। ଘୁଷୁରୀ ପ୍ରକୃତି ପଙ୍କରେ ଲୁଟେ। ଲୁଟେ। ଘୁଷୁରାକେ ଯେତେ ସାବୁନ ସାମ୍ପୁ ମଖାବ ଆଜ୍ଞା ମାନେ, ହଁ। ଫେର୍ ଯାଇକରି ଡ୍ରେନ୍ ମାତବା ହେ। ହଁ। ହେନ୍ତା ତୁଇ ଗୁଟେ ଘୁଷୁରା ରେ ମୋର୍ ଭାଇ। ଗାହକକେ ଗାହକ ରୋ ବାହକକେ ବାହକ ତୁଇ ପରେ। ଆରେ ଯାର୍ ରଜା ବରକସ୍ ନା ଥାଏ, ମନ୍ତ୍ରୀ ଆଗକେ ଆବା ଏନ୍ତି। ହଁ, ହଁ। ହେ ବଣ ବିରାଡ଼ି, ତୁ କେବେ ଶିଖରଠାରେ ବଣ ବିରାଡ଼ି। ତୁ ଜାଗିଅଛୁ କେବେ ଶିଖରଠାରେ ବଣ ବିରାଡ଼ି। ତୁ ଜାଗିଅଛୁ କିରେ ଶିଖରଠାରେ ବଣ ବିରାଡ଼ି। ମୁଇଁ କହିଥିଲି ଯେ ସରସ୍ୱତୀ ପୂଜା ବିଷୟରେ ହେଇଛେ। ହଁ। ସୃଷ୍ଟି ସର୍ଜନା ତକ୍ ମୁଇଁ ନେଇଛେଁ। ହଁ। ଯେ ବ୍ରହ୍ମା ନିଜର ଶରୀରରୁ, ହଁ, ଅଷ୍ଟବସୁ, ଅଷ୍ଟ ଋଷି, ହଁ, ଚତୁଃସନକ, ସନକ, ସନନ୍ଦନ, ସନାତନ, ସନତ କୁମାର, ହଁ, ଅନେକ ଲୋକମାନଙ୍କୁ ଉତ୍ପତ୍ତି କରିଛନ୍। ବେଶ। କିନ୍ତୁ ତାଙ୍କର ହସ୍ତରୁ କିଏ ଉତ୍ପତ୍ତି ହୋଇଥିଲା? ବେଶ। ମୁଖରୁ କିଏ ଉତ୍ପତ୍ତି ହୋଇଥିଲା? ବେଶ। ତମେ ପରେ ଗୁରୁ ହେଇଛ। ହଁ। ଛୁଆ ଯଦି ବି କହି ନା ପାରଲା, ବୁଆ କହେସି। ବେଶ। ତମେ କେ ବୁଆ ହୋ? ଛୁଆ ମାରଲା ବୁଆ ତୁମେ। ଏଇ। ତମେ ଗୁରୁ ହୋ କି ଗରୁ ହୋ? ହଁ, ହଁ। ଏନ୍ତା ଲବ କୁଶ ଗଲେ ଦଦା ଭାଇ। ହଁ, ହଁ। କିଛି କ୍ଷଣରେ ଯେହେତୁ ଜନ୍ମ ହେଇଥିଲେ, ହଁ, ତେଣୁକରି ସେମାନେ ଗଲେ ଦଦା ଭାଇ, ହେଟା ଠିକ କଥା ଭାଇ। ହଁ। ତୋତେ କାଣା ଭଞ୍ଜା ବୋଲମି କାଁ ବୋଇଲି? ହଁ, ହଁ। ବଲ ବୋଲବୁ ବୋଇଲେ? ହଁ। ତୁଇ ଯଦି ମତେ ଭଞ୍ଜା ବୋଲବାର ମୁଣେ ଅଛୁ, ହଁ, ବଲ। ହଁ। ମୁଇଁ ତୋତେ ମାମୁ ବୋଲମି। ହଁ। ହେତି କାଣା ଅଛେ ନା ହୋ ଆଜ୍ଞା? ହଁ, ହଁ। ଫେର୍ ସର୍ କରୁଛ, କଂସ ମାମୁ ଆର୍ କୃଷ୍ଣ ଭଞ୍ଜା କେନ୍ତା ହେଇଥିଲା ଯେ ତ? କିନ୍ତୁ ହେଟା କଥା ନୁହେଁ। ହଁ। ଦେଖ, ସୋର୍ ପାଇବ ବୋଇଲେ କଥା ମାନେ। ହଁ। କୀର୍ତ୍ତନ ଗୁଟେ, ପାଲା ଗୁଟେ ସମାଜକେ କିଛି ଶିକ୍ଷା ଯାଏସି ଭାଇ। ଯାଏସି। ଯେନ୍ଟା କି ତୁମର ଦ୍ୱାରା ନାଇଁ ହେବା। ହଁ। ବୁଝଲ କି ନି? ହଁ। ମତେ ବଏଲା ମୋର୍ ସେ ଗାହକ ଭାଇ, ତୁଇ ଛୁଆ ଗୁଟେ ଧରିକିରି ବୁଲୁଛୁ ବଏଲା। ହଁ, ହଁ, ହଁ। ଆଜ୍ଞା, ମୁଇଁ ବଡ଼ ହେବାର୍ ଲାଗି କେବେ ନାଇଁ ଚାହେଁ ଆଜ୍ଞା। ହଁ। କାଁ କରି ଦେଖୁନ୍। କାଁ କରି? ଯେ ସବୁବେଲେ ନିଜକେ ଯଦି ଛୋଟ କରି ରଖମା, ହଁ, ଜଗତ ଗୁରୁ ରୂପେ ଦେଖ, ହଁ, ନିଜକୁ ଶିଷ୍ୟ ରୂପେ ରଖ। ହଁ, ହଁ। ମୁଇଁ ସବୁବେଲେ ଛୋଟ ପାର୍ଟି ହିସାବେ ଚଲବାର୍ ଲାଗି ଚାହେଁସି ଆଜ୍ଞା। ଚାହେଁସି। ହଁ, ହଁ। ବାବୁ ପାର୍ଟି ଆମର ପାଲିଗାଁରେ ଯେନ୍ ଆସୁଛୁ, ଆମେ ବଡ଼ ପାର୍ଟି ନୁହେଁସି ଆଜ୍ଞା। ନୁହେଁ। ମୁଇଁ ସବୁବେଲେ ଛୋଟ ହେସି। ହଁ। ମା ସରସ୍ୱତୀ ଯେନ୍ ବୀଣାଟା ଧରିଛନ୍, ହଁ, କେନ୍ ଭାଗରେ କେନ୍ କେନ୍ ଦେବୀ ଦେବତା ଅଛନ୍? ହଁ। ଆଜ୍ଞା ମାନେ ନାଇଁ କହେଲେ ବୋଲବେ, ଯେନ୍ଟା ପଢିଛୁ ସରସ୍ୱତୀ ପୁରାଣ ହିସାବେ। ହଁ। ବାବୁରେ, ଏ ପିଲେ।